ଭାଇମାନେ, ଇଟା ଦେଖ ବ୍ରଜରାଜନଗର ରୋଡ, ଆଉର୍ ଇଟା ହଉଛେ ବେଲପାହାଡ଼ ଯିବାର ବାଟ। ଇଟା ହଉଛେ ବାଇପାସ ରୋଡ, ଆଉର୍ ବାଇପାସ ରୋଡରେ କେନ୍ତା ରୋଡ ଉପରେ ପାର୍କିଂ ହେଇଛେ ଦେଖ ଭାଇମାନେ। ଏଥିର୍ ଲାଗି ଏନ୍ସିଏଲ୍ ଦାୟୀ ହେ କି ପ୍ରଶାସନ ଦାୟୀ ହେ? ଇ ଛକରେ କେତେବେଲେ କେନ୍ସି ଘଟଣା ବି ଯଦି ଘଟିଯାଏ ବେଲେ ଇଥିର୍ ଜିମ୍ମେଦାରୀ କିଏ ହେବା? ଇଥିର୍ ଲାଗି ଟିକେ ବିଚାର୍ କରନ୍ ଭାଇମାନେ କି ଦେଖ, ଇଟା 10 ଚକିଆ ଯାଉଛେ ପୁରା, ତାର୍ କାଜେ ପୁରା ପର୍ସନାଲ ରୋଡ ବନାଲା ହେଇଛେ, ତାର୍ ଉପରେ ବି ରୋଡ ଉପରେ ଗାଡ଼ି ପାର୍କିଂ କରା ହେଇଛେ। ହେଲେ ଇଟା କେତେକେ ଇ ସବୁଟା ଭଲ୍ ହେ ଆର୍ କେତେକେ ଖରାପ୍ ହେ, ଏଥିର୍ ଲାଗି ଟିକେ ବିଚାର୍ କରତ୍, ଆପଣମାନେ ଟିକେ କହତ୍। ଇନେ ଆକ୍ସିଡେଣ୍ଟ ହେବାର୍ ବି ବହୁତ ଚାନ୍ସ ଅଛେ।